ଗୋଟେ ଫଟୋଟେ ହୋ। ସମସ୍ତଙ୍କୁ ନମସ୍କାର କରୁଛେଁ ମୁଇଁ। ନି ଶୁଣୁଛନ୍ ସରକାର ଅଛେ କିଛି, ଭଡ଼ା ଘରେ ଅଛୁ, ଛୋଟ ଅଛେ ମୋର୍ ପୁଅ। ବେଲେ ଇହାଦେ ଆମେ ଯଦି ବି ଭଡ଼ାରେ ଅଛୁ, ଘର୍ ଭାଙ୍ଗିଦେବେ ସେମାନେ, ବେଲେ ଆମେ କେନୁ ରହେବାର୍ କେ ଆମର୍ ଠାନ୍ ନାଇଁନ। ଆମେ କେନୁ ପାଏମୁ ଯେ ଆମେ ଜହ ଟଙ୍କା ଦେଇକରି ଘର୍ ଭଡ଼ା ରହିପାରମୁ? ଆମର୍ ତ ଅସୁବିଧା ବେଶୀ ଅଛେ, ଆମେ କମାଲେ ଖାଉଛୁଁ। ଆସିକରି ଇଠାନେ ବସି ବି ଆମେ ଇହାଦେ ନି ପାରୁ। ଏତ୍କି ଦିନ୍ ଇଟା ବସ୍ଲୁ ଆମେ, ଇହାଦେ କେତେ ଅସୁବିଧା ହେମୁ, ସେଟା କିଛି ନି ଜାନବାର୍ ନ ସରକାର। ଆମେ ରହେବାର୍ କେ ଠାନ୍ ଟିକେ ନି ଦେବାର୍ କି କେନ୍ ଠାନେ ଜାଗା ଟିକେ ଦେସି କି ଘର୍ ଟିକେ ଦେସି ନି ବଲବାର୍। ଯାହାକେ କହେଲେ ବି ସେ କିଏ ଶୁନବାର୍ ନି। ଆମେ କମାଲେ ଖାଉଛୁଁ ଆର୍ ଆସିକରି ଇଠାନେ ବସିକରି ରହୁଛୁଁ, ଇହାଦେ ଆମେ କେତେ ଅସୁବିଧା ହେମୁ। MLA ନିକେ ଗଲେ ବି MLA ଶୁନବାର୍ ନି। MLA chairman ହେଇଛନ୍, ସେମାନେ କିଛି କାମ୍ ନି କରବାର୍। ତାକର୍ ଠାନ୍କେ ଯାଇକରି ବି ଆମେ ଫିରି ଆସୁଛୁଁ, କିଛି ନି ଶୁନୁଛନ୍ ଆମର୍ କଥା। ଆମେ ଏତେ ଗୁଲଗୁଲା ହଉଛୁ ବୋଲି ତାହାକୁ ଜଣଉଛୁ, ହେଲେ ସେମାନେ କିଛି ନି ଶୁନବାର୍। କାଣା କହେମୁ ଆମେ, କେନ୍ତା କରି ସେ ଛୁଆକେ ପାଠ୍ ପଢ଼ାମି ମୁଇଁ? ଆମେ ତ ଭୂତି କରୁଛୁଁ ଆର୍ ଚଲୁଛୁଁ, ସେଥି ଛୁଆକେ ପଢ଼େଇ ନି ପାରବାର୍। ଆମେ କେତେ ଅସୁବିଧା ହଉଛୁଁ, ସେଟା କିଛି ନି ଜାନବାର୍। MLA ଅଛନ୍, ଚେୟାରମ୍ୟାନ୍ ଅଛନ୍, ହେଲେ କିଛି ଦୁଃଖ ନି ଜାନବାର୍। ତାହାକୁ କହି କରି ବି କିଛି ଲାଭ ନାଇଁ। ସେମାନେ ମଣିଷ ହେଇଥିଲେ ଚିହ୍ନି ପାରତେ ଦୁଃଖ, ସେମାନେ ତ କିଛି ଚିହ୍ନି ନି ପାରବା। କାଣା କହେମୁ ଆମେ ତାହାକୁ? ଯେଇ ଯେଇ କରି ଆମେ ବି ହେଟା ହେଲୁ, ଲାଷ୍ଟକେ ଆମେ ତାକର୍ ଠାନ୍କେ ନେଇ ବି ଯିବାର୍ ନ କି ନି ବି କହେବାର୍ ନ, ସେମାନେ ତ ଶୁନବାର୍ ନି, ଛାଡ଼ି ଦେଲୁ ନ। MLA ଅଛନ୍ ଯେ କାନ୍ ଲାଭ ଦଉଛେ ସେଟା? ଘରେ ତ କିଛି ନି ଜାନବାର୍, ଗାଁରେ କେତେ ଅସୁବିଧା, ନାଲି ମାନେ ହଉଛେ, କେନ୍ତା ଅସୁବିଧାରେ କିଏ ଚଲୁଛେ, ହସ୍ପିଟାଲ କେନ୍ତା ଅଛେ, କିଛି ସେମାନେ ତ ବୁଝବାର୍ ନାଇଁ। କାଣା କହେମୁ ଆମେ? କିଛି ତ କହେବାର୍ ନି, ସେମାନେ କହେଲେ ବି ଗଲେ ତୁମ୍ ପଡୁଛନ୍। ସେଥିର୍ ଲାଗି ଆମେ ଆର୍ କିଛି କହି ନି ପାରବାର୍, ଗୁଲଗୁଲା ହେଇ ଚଲୁଛୁଁ। ହେଲେ ଆମେ କେନ୍ତା କରି ଚଲମୁ, ସେଟା ଦେଖୁନ୍ ଟିକେ। ଇହାଦେ ଝନେ ଲୋକ୍ କେନ୍ତା କରି କମାମୁ ଆର୍ କେନ୍ତା କରି ଘର୍ ଭଡ଼ା ଦେମୁ ଆର୍ ଆମେ ଚଲମୁ, ସେ କଥା ଦେଖ, ଚିନ୍ତା କର। ସେ ଛୁଆକେ କେନ୍ତା କରି ପାଠ୍ ପଢ଼ାମୁ ଆମେ? ଭୂତିଟେ କରି କରି ଛୁଆକେ ଆମେ ପଢ଼େଇ ପାରମୁ କେଁ? ଘର୍ ଭଡ଼ା ଦେମୁ କି ଆମେ ଖାଏମୁ କି ଚଲମୁ କେନ୍ତା କରି କି ସେ ଛୁଆକେ ପଢ଼ାମୁ, ସେଟା ଜାନବାର୍ ଅଛେ ନି? ସେଟା କିଛି ନି ବୁଝବା। ନମସ୍କାର। କି କହିକରି ମୁଇଁ ରଖୁଛି। ଦିଅ, ତମେ ଆର୍ କହ, କହ ଦି ପଦ୍, ହେଁ? ଦେଖ। ଚାଲୁଥିବା।